ଆଜି ଆମେ ପଢ଼ମା କ୍ଲାସ 6ର ଇଂଲିଶ ର ଗୁଟେ ଲେସନ, ସେକେଣ୍ଡ ର ଚାପ୍ଟର ଅଛେ ଆମର The Foolish Son-in-Law। ଫୁଲିଶ ବେଲେ The Foolish Son-in-Law ବୋଲି ଗୁଟେ ଚାପ୍ଟର ଅଛେ, ଯେନ୍ଟା କି ଆମେ ପଢ଼ମା। ତ ପ୍ରାୟତଃ ଇ ଷ୍ଟୋରି ସମସ୍ତେ ଶୁଣି ବି ଥିବ, ଗପଟିଏ ତ ଭଲ୍ ଲାଗ୍ସି। ତ ଆମେ ଫୁଲିଶ ବେଲେ କାଣା ଯେ ପହେଲା ବୁଝମା। ଫୁଲିଶ ବେଲେ କାଣା? ଫୁଲିଶ ବେଲେ ହଉଛି ବୋକା ବା ମୂର୍ଖ। ସନ୍ ଇନ୍ ଲ ବେଲେ ହଉଛି ଜ୍ୱାଇଁ। ଜୁଏଁ, ହେଲା, ଜୁଏଁ ମାନଙ୍କୁ କାଁ ବୋଲସନ୍? ସନ୍ ଇନ୍ ଲ। ତ ଆମେ ଏହାନି ରିଡ୍ କର୍ମା, ପହେଲା ବୁକ୍ ରିଡ୍ କର୍ମା ଆଉ ବୁଝମା। There was a village quack. ସବୁ ଦେଖ, ମୁଇଁ ପାଷ୍ଟ ଟେନ୍ସ ରେ ଥିସି, ମୁଇଁ କହିଛେଁ। ତ କାଣା ଥିଲା, ଜଣେ ଭିଲେଜ କ୍ୱେକ୍ ଥିଲେ। କ୍ୱେକ୍ ବେଲେ ବୈଦ୍ୟ। କ୍ୱେକ୍ ମାନେ କାଣା? ବୈଦ। ଭିଲେଜ ବେଲେ ଗାଁ। ଭିଲେଜ ବେଲେ ଗ୍ରାମ। କ୍ୱେକ୍ ବେଲେ ବୈଦ୍ୟ। କ୍ୱେକ୍ ବେଲେ ବୈଦ୍ୟ, ହେଲା, ବୈଦ୍ୟ। ଏ ଫେକ୍ ଅର୍ ଫଲ୍ସ ପ୍ରାକ୍ଟିସନର, ହେଲା, ପ୍ରାକ୍ଟିସନର, ହେଲା। ତ ଫେକ୍ ପ୍ରାକ୍ଟିସନର କିଏ? କ୍ୱେକ୍ ବେଲେ କି ନି, ନାଇଁ ଜାନଲା ଲୋକଟେ। ବୈଦ ମାନେ ତ ଆଘୁ ଜାନୁଥିଲେ, ଇ ଟିକେ ନାଇଁ ଜାନଲା ବୈଦ, ହେଲା। ବାକି ନିଜକୁ ପୁରା ମୁଇଁ ସର୍ବଶ୍ରେଷ୍ଠ ମତାନ ଭାବୁଥିଲା ନିଜକୁ, ଆଉ ନାଇଁ ଜାନଲା ଗୁଟେ ବୈଦଟିଏ, ହେଲା, ହେତ୍କି ନାଇଁ ଜାନି। ତ କାଣା ହେଲା ଦେଖ, ଥିଲା ଜଣେ। He also trained his son to be a quack. ତାର୍ ତାଲିମ ଦେଲା। କାହାକେ ଶିକ୍ଷା ଦେଲା ସେ? ତାର୍ ପୁଅକେ ବି ଗୁଟେ କ୍ୱେକ୍ ର ଶିକ୍ଷା ଦେଲା, ହେଲା। ଆଉ କାଣା କଲା? One day the father-in-law of his son had a fever. He therefore sent his son to treat his father-in-law. ତ ଦିନେ କାଣା ହେଲା, ତାର୍ ଜ୍ୱାଇଁର ଶଶୁର, ସେ ପିଲାର ଶଶୁର କାଣା ହେଲା, ବହୁତ ଜରେ ପଡଲା। ତ କାଣା ହେଲା, ସେ ତାର୍ ପୁଅକେ ପଠାଲା କି ଯା ପୁଅ, ତୁଇ ତୋର୍ ଶଶୁରର ଚିକିତ୍ସା କରବୁ। When his son was about to leave, ଯେତେବେଲେ ସେ ଯିବାର୍ କେ ଯାଉଥିଲା, ସେ ବେଲା କି ରହ, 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 he gave him some advice. ସେ ବେଲା କି ଠିକ ଅଛି, ଟିକେ ଅଟକ, ମୁଇଁ ତତେ କିଛିଟା ଉପଦେଶ ଦେମି ବୋଲି ଭାବୁଛେଁ ବେଲା ଉପଦେଶ ଜଣାଲା, ହେଲା। ଆଡଭାଇସ ବେଲେ ଉପଦେଶ, ଆଉ ଫେଭର ବେଲେ କାଣା? ଜ୍ୱର, ହେଲା, ଫେଭର ବେଲେ ଜ୍ୱର। ଟ୍ରେଣ୍ଡ ବେଲେ ତାଲିମ ଦେଲେ। ଆଉ ଟ୍ରେଣ୍ଡ ହେଲା ଫେଭର, ଫିଭର ବେଲେ ହଉଛେ ଜ୍ୱର, ହେଲା। ଲିଭ୍ ବେଲେ ଛାଡ଼ିବା, ଯିବା। ଆଡଭାଇସ ବେଲେ ଉପଦେଶ। ଉପଦେଶ। ତ ଗୁଟେ ଭିଲେଜ କ୍ୱେକ୍ ଥିଲେ, ବୈଦ୍ୟଟେ ଥିଲେ, ଯେ କି ଫେକ୍ ଅନ୍ ବେଲେ ହେନ୍ତା ପୁରା ଜାନଲା ଶୁନଲା ବୈଦ ନାଇଁ ସେ କି ସବୁ ଜିନିଷ ସୋ ସେମାନେ ନାଇଁ ଜାନି କରି ବି ମୁଇଁ ଗୁଟେ ବୈଦ ବୋଲି କହୁଥିଲେ, ଫେକ୍ ଓ ବିଲକୁଲ ବି ନାଇଁ ଜାନୁଥି କିଛି। ଓ ବାକି ସେ ତାଙ୍କର ପୁଅକେ ବି ସେନୁ ଟ୍ରେନ୍ କରିଥିଲେ, ହେଲା, ତାଲିମ ଦେଇଥିଲେ। ଆଉ ଦିନେ କାଣା ହେଲା, ତାଙ୍କର ଜ୍ୱାଇଁର, ତାର ପୁଅର ଶଶୁରକେ ଜର ଆନଲା। ଜର ଆନଲା ବେଲେ ତୁଇ ଯା ରେ ବାବୁ, ଚିକିତ୍ସା କରବୁ ବେଲେ, ହେଲା, ତୁଇ ଯା ଟ୍ରିଟ କରବୁ। ଟ୍ରିଟ ବେଲେ ଚିକିତ୍ସା କରିବା, ଟ୍ରିଟ କରବାରଟା, ଖାଲି ଚିକିତ୍ସା କରବାରଟା ନାଇଁ, ସେ ଭଲ୍ ବିହେଭିୟର ବି ନା ଟ୍ରିଟ କଲେ, ଆମକୁ ଭଲ୍ ଟ୍ରିଟ କଲେ ବେଲେ ଭଲ୍ ବ୍ୟବହାର ଦେବାରଟା, ହେଲା। ତ ଟ୍ରିଟ ବେଲେ ଇନୁ କାଣା ଅର୍ଥ ବୁଝମା ଆମେ? ଚିକିତ୍ସା କରବାରଟା। ଯା ତୁଇ ଟିକେ ଦେଖିନବୁ, ତତେ ତ ମୁଇଁ ଟ୍ରେନ୍ କରିଛେଁ, ତତେ ଏତେ ତାଲିମ ଦେଇଛେଁ, ତୁଇ ଯା ତୋର ଶଶୁରକେ ଭଲ୍ କରବୁ, ତୋର ଶଶୁରକେ ଜର ହଉଛି। ପଠାଲି ଆଉ ଗଲା ବେଲେ ସେ ବେଲେ କି ରହ, ରହ, ମୁଇଁ ତତେ କିଛିଟା ଉପଦେଶ ଦେମି, ଆଡଭାଇସ ଦେମି, ଯେନ୍ଟା କି ତତେ କାମ ହେବା ବି। ଲିସନ ସନ୍, ଶୁଣ ପୁତ୍ର। ସନ୍ ବେଲେ କାଣା? ପୁଅ। ଶୁଣ ପୁଅ। କମନ ସେନ୍ସ ବେଲେ ସାଧାରଣ ଜ୍ଞାନ। Common sense will make you a great doctor. ତୋର କମନ ସେନ୍ସ ଏକା ତତେ ଗୁଟେ ବଡ ଡକ୍ଟରଟେ ବନେଇ ନେବା। ସିମ୍ପଲ କମନ ସେନ୍ସ, ଯେନ୍ଟା କି ଛୋଟ ଛୋଟ ସାଧାରଣ କମନ ସେନ୍ସ ହେଲା, ସାଧାରଣ ଜ୍ଞାନ ହେ। Then he gave him an example from his experience. ତାକର ଅଭିଜ୍ଞତା, ଏକ୍ସପିରିଏନ୍ସ ବେଲେ ତାକର ଅଭିଜ୍ଞତାରୁ ସେ ଯେନ୍ ଏକ୍ସପିରିଏନ୍ସ ଯେତେ ଲୋକକୁ ଦେଖିଛନ୍, ତାକର ଏକ୍ସପିରିଏନ୍ସ ନୁ ସେ କହିଲେ କି ମୁଇଁ ତତେ ଗୁଟେ ଏକ୍ସାମ୍ପଲ ଦଉଛେଁ ମୋର ଏକ୍ସପିରିଏନ୍ସ ନୁ। Once I went to treat a patient. ଦିନେ ମୁଇଁ କାଣା ହେଇଥିଲା, ମୁଇଁ ଗୁଟେ ପେସେଣ୍ଟ କେ, ରୋଗୀ କେ ଚିକିତ୍ସା ଲାଗି, ଚିକିତ୍ସା କରବାକେ ଯାଇଥିଲି। I saw banana peels under his cot. Banana pills ବେଲେ କାଣା? ବନାନା ଛାଲି। ବନାନା ବେଲେ କଦଳୀ, ପିଲ୍ସ ବେଲେ ହଉଛେ ତାର ଚୋପା, ଛାଲି, ହେଲା। କାଣା ଦେଖିଲେ? ତାର ଖଟ ତଲେ କଦେଲ ଛାଲି ପଡିଥିବାରଟା ଦେଖିଲେ। Then testing his pulse, pulse ବେଲେ ତାର ନାଡ଼ି, ନାଡ଼ିକେ ଟେଷ୍ଟ କଲି। ସୋ ଯେଲେ ଧରି କରି ଦେଖଲା ମେ ତାନେ କଲା, ଟେଷ୍ଟ କଲା ମେ ତାନେ କଲା, ଆଉ କହେଲା, I said, "You must have taken banana." ଆଉ ମୁଁ କହେଲି କି ତୁମେ ବହୁତଟେ ବନାନା ଖେଇଛ। That is why you have a bad cold. ସେଥିର୍ ଲାଗି ତମକୁ କାଣା ହଉଛେ, ବହୁତ ଥଣ୍ଡା ହେଇଯାଇଛେ। ଠିକ ଅଛି? ସେ କେନ୍ତା କଲା? ସୋଜ ହେଲା ନାଡ଼ିକେ ଧରି କରି ଦେଖଲା ମେ ତାନ କଲା, ଆଉ କହେଲା କି ତୁମେ ବହୁତ କଦେଲ ଖେଇଛ, ଏଥିର୍ ଲାଗି ତମକୁ ବହୁତ ଥଣ୍ଡା ହେଇଯାଇଛେ। In this way, using my common sense, ଏନ୍ତା କରି କରି ମୁଇଁ ମୋର କମନ ସେନ୍ସ, ସାଧାରଣ ଜ୍ଞାନକେ ୟୁଜ କରି କରି, ବ୍ୟବହାର କରି କରି, I become a very famous doctor. ମୁଇଁ ଗୁଟେ ବଡ ଫେମସ, ପ୍ରସିଦ୍ଧ ଡାକ୍ତରଟେ ହେଇଗଲି। Therefore, son, use your common sense. ସେଥିର୍ ଲାଗି ବୋଲି କମନ ସେନ୍ସ ୟୁଜ କରବାଟା ଜରୁରୀ ଏ ବୋଲି କହେଲା। କିଏ କହେଲା? ସେ ବୈଦ କହେଲା, ତାର ପୁଅକେ ଯେନ୍ ଶ୍ୱଶୁର ଘରକେ ଯାଉଥିଲା, ତାର ଶ୍ୱଶୁରକେ ଚିକିତ୍ସା କରବାର୍ ଲାଗି। ତ ଆମେ କେତେଟା ମିନିଂ ଆମେ ଲେଖିନେମା ଇନୁ। ଜ୍ୱର ଟିକେ ଏନ୍ତା ହେବା ଜ୍ୱର। କମନ ସେନ୍ସ ବେଲେ କାଣା? କମନ ସେନ୍ସ ବେଲେ ହଉଛେ ସାଧାରଣ ଜ୍ଞାନ। ଏକ୍ସପେରିଏନ୍ସ ବେଲେ ହଉଛେ ଅଭିଜ୍ଞତା। ପେସେଣ୍ଟ ବେଲେ ରୋଗୀ। ବନାନା ପିଲ୍ ବେଲେ କଦଳୀ ଚୋପା। ଚୋପା ବେଲେ ଛାଲି, ହେଲା। ପିଲ୍ ବେଲେ କାଣା ହଉଛେ? ଛାଲି, ତାର କଭର। ବନାନା, କଦଳୀ ଚୋପା, ହେଲା। That is why bad cold. Cold ବେଲେ କାଣା? ଥଣ୍ଡା। ଥଣ୍ଡା। The patient and his father were surprised. Surprise ବେଲେ ଯେତେବେଲେ ତାକର ବାପା କହିଥିଲେ କି ତମକୁ ବହୁତଟେ ଥଣ୍ଡା ହେଇଯାଇଛେ, ତ ସେତେବେଲେ କାଣା ହେଇଥିଲା? ପେସେଣ୍ଟ ଆଉ ତାର ବାପା କାଣା ହେଇଯାଇଥିଲେ? ସରପ୍ରାଇଜ ହେଇଯାଇଥିଲେ, ଆଶ୍ଚର୍ଯ୍ୟ ହେଇଯାଇଥିଲେ, ଇ କେନ୍ତା କରି ଜାନଲା ବୋଲି କରି, ହେଲା। ସରପ୍ରାଇଜ ବେଲେ କାଣା? ଆଶ୍ଚର୍ଯ୍ୟ ହେବା, ସରପ୍ରାଇଜ। ଫେମସ ବେଲେ ହଉଛି ପ୍ରସିଦ୍ଧ। ତ ଆମେ ଏଇ ଦୁଇଟା ପାରାଗ୍ରାଫ ନୁ କାଣା ଜାନଲା କି ଥରେ ଗୁଟେ ଭିଲେଜ କ୍ୱାକ୍ ଟେ ଥିଲେ, ଗାଁ ମାନକୁ ଦେଖବ ବୈଦ ମାନେ ଥିସନ୍, ହେଲା। ବାକି ଇ ବୈଦଟା କାଣା ଥିଲା? ଟିକେ ନାଇଁ ଜାନଲା ବୈଦ ଥିଲା। ଆଉ ସେ ନାଇଁ ଜାନଲା ବୈଦ ତାର ପୁଅ କେ ବି କାଣା କରିଛେ? ଟ୍ରେନିଂ ଦେଇଛେ କି ଟ୍ରେନ କରିଛେ, ତୁଇ ବି ଯିବୁ ଏନ୍ତା ସେନ୍ତା ବୋଲି କରି ସବୁ ବତେଇଛେ। ଯେତେ ଜାନିଥିଲା ବୋଲେ ତ ହେନ୍ତା ପୁରା ନାଇଁ ଜାନଲା ନି, ଗୁଟେ ନାଇଁ ଜାନଲା ଠକ ବୈଦଟେ ଏଇଟା, ହେଲା। ବାକି ସେ କାଣା କରିଥିଲା? ତାର କମନ ସେନ୍ସ ୟୁଜ କରି କରି ସେ ଫେମସ ହେଇଯାଇଥିଲା। କେନୁ କାଣା ଦେଖି କରି, ସେନୁ ବତେଇ କରି, ହେନ୍ତା କରି ସେ କାଣା ହେଇଥିଲା? ଫେମସ ହେଇଯାଇଥିଲା। ତ ତାର ଶଶୁର କେ ଜର ଆନଲା ବେଲେ ସେ ପିଲା ଯେତେବେଲେ ଯାଉଥିଲା, ଯା ତୋର ଶଶୁର କେ ଯା ତୁଇ ଚିକିତ୍ସା କରବୁ ବୋଲି ପଠାଲା। ଓ ବେଲା କି ଶୁନ କେତେଟା ମୁଇଁ ଆଡଭାଇସ କହୁଛେଁ ବେଲା, ଓ ସେନୁ ତାର ଏକ୍ସପିରିଏନ୍ସ ବତାଲା, ଓ କାଣା କଲା? ଏକ୍ସପିରିଏନ୍ସ, କମନ ସେନ୍ସ ନୁ ତୁଇ ଗୁଟେ ମହାନ ଡକ୍ଟର ବନି ପାରବୁ, କମନ ସେନ୍ସ ୟୁଜ କରବୁ ବୋଲି କରି ତାହାକେ କହେଲା। ତାପରେ ନେକ୍ସଟ କାଣା ହେବା ଯେ ଆମେ ଦେଖମା। The son went to his father-in-law. ସେ ଗଲା ତାର ଫାଦର ଇନ ଲ ପାଖକେ। He saw him laying on a cot. ସେ ଦେଖଲା ଯେ ଖଟ ଉପରେ ସେ ଶୁଇଛେ। ଜରୁଆ ଲୋକ କାଣା ବୁଲୁଥିସନ୍ କେଁ? ଡେଗୁଥିସନ୍, ନାଚୁଥିସନ୍ ନାଇଁ? ଜର ଆନୁଛେ ବେଲେ କଲେ କଲେ ଶୁଇବ, ଓ କିଛି ନା କରିପାର। Under the cot a cat was sleeping. ଖଟ ତଲେ କାଣା ଥିଲା? ଗୁଟେ ବିଲେଇଟେ ଶୁଇଥିଲା, ହେଲା। ଖଟ ଉପରେ ତାର ଶଶୁର ଶୁଇଛେ, ଖଟ ତଲେ ସେ ବିଲେଇ ଶୁଇଛେ। Now he wanted to use his common sense like his father. ସେ ତାପରେ ଚେଷ୍ଟା କଲା ତାର କମନ ସେନ୍ସ ଲଗାବାର ଲାଗି। ଆଉ କାଣା କଲା? To become famous. Famous ହେବାର ଲାଗି ତାର ବାପାର ମେତାନ କମନ ସେନ୍ସ ର ୟୁଜ କଲା। He took the pulse of his father-in-law for some times. କେତେ ମିନିଟ ଲାଗି, କେତେ ଟାଇମ୍ସ ର ଲାଗି ତାର ଶ୍ୱଶୁର ର ନାଡ଼ି କେ ଟିକେ ଧରଲା, ଚେକ୍ କଲା ମେତାନ କଲା, ସୋଚ ସୋଚ ନାଇଁ ଜାନି କରି, and pretended to think, and ଭାବବାର କେ ଲାଗଲା। Then he said, "Father-in-law, you must have eaten a cat." କାଁ ବେଲା? ଫାଦର ଇନ ଲ, ଶ୍ୱଶୁର, ତୁମେ ଗୁଟେ ବିଲେଇ କେ ଖେଇ ନେଇଛ ବେଲା, ହେଲା। Which is why you are running a high temperature. ହେଥିର୍ ଲାଗି ତୁମର ଟେମ୍ପରେଚର, ତୁମର ଦେହର ତାତି ଏତେ ଜହ ଅଛି ବେଲା। ବୁଝଲ? ତ କେଡେ ବଡ ଭକୁଆ ଏ ସେ, କିଏ ବିଲେଇ ଖେବା କେଁ କହ? ତୁମେ ଖେବ କେଁ ବିଲେଇ? ଜର୍ ଆନଲେ କାଣା ବିଲେଇ ଖେଲେ ଜର୍ ଆନସି କେଁ? ତ କମନ ସେନ୍ସ ସବୁ ଜାଗାରେ ୟୁଜ ନାଇଁ କରବାର କଥା। କମନ ସେନ୍ସ ଯଦି ସବୁ ଜାଗାରେ ୟୁଜ କଲ ବେଲେ ଫେଲ ବି ହେବ, ହେଲା। ତ କମନ ସେନ୍ସ ଏନ୍ତା ନି ଯେ ସବୁ ଜାଗାରେ ତୁମେ କମନ ସେନ୍ସ ୟୁଜ କରୁଛ ବେଲେ କାଣା ହେବା? ଖରାପ ବି ହେବା। ତ ସବୁ ବୁଦ୍ଧି ବିଚାରି କରି ସବୁ କରବାର କଥା, ବୁଝଲ? କିଏ ବି ବିଲେଇ ଖେବା କେଁ କିଏ? ନାଇଁ ଖେ। ଭଲ, ଧର ଏନୁ ମୁଗଫଲି ଛାଲି ପଡିଥିତା, ମୁଗଫଲି ଖେଇଛୁ ବୋଲିଥିଲେ ଗୁଟେ ଅଲଗା ହେଇଥିତା, ବିଲେଇ ଗୁଟେ କିଏ ଖେବା କେଁ? ତ ବୁଝି ହେଲା? ତ ଇନୁ କାଣା କହିଛି ଆଉ ଗୁଟେ ଏନ୍ତା, "Do you want to read a similar story? Here is one for you." ଓ ଏନ୍ତା ଷ୍ଟୋରି ପଢବାର୍ ଲାଗି ଚାହୁଁଛ କେଁ ବୋଲି କୁହାହେଇଛେ। ତ ଇନୁ ଆଉ ଗୁଟେ ଷ୍ଟୋରି ତ ଆମକୁ ଦିଆ ହେଇଛେ, ତ ଆମେ ସେଟାକେ ବି ପଢମା। A son-in-law after his marriage, marriage ପରେ ଗୁଟେ ଜ୍ୱାଇଁ, was planning to visit his father-in-law's house for the first time. ତ ସେ କାଣା କରବାର୍ ଲାଗି ଚାହେଲା, ପ୍ଲାନିଂ ବନାଲା କି ନାଇଁ, ମୁଇଁ ମୋର୍ ଶାଶ ଘରକେ ଯିମି। ଫାର୍ଷ୍ଟ ଟାଇମ ଲାଗି ସେ ପ୍ଲାନିଂ କରୁଛେ ତାର୍ ଶାଶ ଘରକେ ଯିବାର୍ ଲାଗି। A man from his village gave him the advice. ଯେନ୍ତା ତାର୍ ବାପା ସେଠି ଆଡଭାଇସ ଦେଇଥିଲା, ଇନୁ କାଣା ହଉଛେ, ତାର୍ ସାଙ୍ଗ ଗୁଟେ ଆଡଭାଇସ ଦଉଛେ, ତାକର ଭିଲେଜର ତାକର ମ୍ୟାନ ଗୁଟେ। ୟୁଜ ଫ୍ରେଣ୍ଡ ତ ନାଇଁ ବୋଲି, ମ୍ୟାନ ବୋଲଛେ, ବେଲେ ଗୁଟେ ଲୋକଟେ, ତାକର ଘର ପାଖରେ ହେଇଥିବା, ଯେନୁର ବି ହେଇଥିବା, ଲୋକ ଗୁଟେ ତାହାକେ ଆଡଭାଇସ, "ଏଇ ବୁଆ, ତୋର ବିହା ହେଲୁ, ଶାଶ ଘରକେ ବାହାରୁଛୁ?" ହେନ୍ତା ବୋଲି ପଚରିଥିବା। କହେଲା କି, "ଶୁନ୍, ଶୁନ୍, ଶାଶ ଘର ଯାଉଛୁ ବେଲେ ଆ ବୋ ବେଟା, ତୋତେ କଥା ଗୁଡ଼ା କହିନେମି" ବୋଲିଥିବା, ହେଲା। ହେନ୍ତା ତ ବଲସନ୍, ହେନ୍ତା ବୋଲିଥିବା। ତ କାଁ କଥା କହିଛେ ଯେ ଦେଖମା ଇହାନି। ବୋଲଛେ କି ଠିକ୍ ଅଛେ, ଯାଉଛୁ, ଭଲ୍ କଥା, ଲେକିନ୍ ମୁଇଁ ଯେନ୍ ଯେନ୍ କଥା କହେମି, ଯଦି ମାନଲୁ ବେଲେ ପୁରା ତୁଇ ରଜା ମେତାନ୍ ରହେବୁ ତୋର୍ ଶାଶ ଘରେ, ତୋତେ ପୁରା ଏତେ ମାନବେ ବୋଲଛେ। ଦେଖ, କାଣା ବୋଲଛେ, "Use big and high sounding words in your father-in-law's house." ଯେତେବେଲେ ପହଞ୍ଚିବୁ, ପୁରା ରଡ଼ି ରଡ଼ି କଥା ଲାଗବୁ। କଲେ କଲେ କଥା ନାଇଁ ଲାଗବୁ, ପୁରା ଲାଉଡଲି ଲାଉଡଲି, ରଡ଼ି ରଡ଼ି, ଯାହା ପାରବୁ ପୁରା ରଡ଼ି ରଡ଼ି କଥା ଲାଗବୁ। Always sit on a high place. ସବୁବେଲେ ଗୁଟେ ଉଚା ଜାଗାରେ ବସବୁ, ତଲେ ତୁଲା ନାଇଁ ବସବୁ ରେ ବେଟା, ଉଚା ଜାଗାରେ ବସବୁ। First say no to any food given to you. ଯେତେବେଲେ ତୋତେ କିଛି ଖେବାର୍ ଲାଗି ଦେବେ, ନାଇଁ, ନାଇଁ, ଆମେ କେନ୍ତା ଫର୍ମାଲିଟି ମେଣ୍ଟେନ କରସୁଁ, ମନ୍ ଥିବା ଖେବାର୍ ଲାଗି, ନାଇଁ, ନାଇଁ, ରଖ, ନାଇଁ ଖୋ, ନାଇଁ ଖୋ ବସନ୍, ଜହ କହେବେ ବେଲେ ତାପରେ ସିଧା କୁଟି ବସସୁଁ, ହେନ୍ତା କଥା ହେ, ହେଲା। ସମକିରର୍ କଥା ହେ, ଜଣକର ଘରକେ ବୁଲି ଯିବ, ଖେବାର୍ ଲାଗି ଦେବେ ବେଲେ, ନାଇଁ, ନାଇଁ, ଥାଉ, ଖେଇ କରି ଆଇଛୁ, ନାଇଁ ଖୋ, ନାଇଁ ବନ, ନାଇଁ ବନ। ସେମାନେ ଯେତେବେଲେ ଆନିକରି ଥୁଇ ନେବେ, କେନ୍ତା କରି ସରି ଯାଏସି ଯେ ସୋର୍ ବି ନାଇଁ ମିଲେ। ହେନ୍ତା କଥା ହେ, ତ ମନ୍ ଥିବା ଖେବାର୍ ଲାଗି, ହେଲେ ଇନୁ ବୋଲୁଥିବା, ନାଇଁ, ନାଇଁ, ଆମେ ବି ହେନ୍ତା କରସୁଁ, ଫର୍ମାଲିଟି ତ ସଭେ ମେଣ୍ଟେନ କରସୁଁ। ତ ଇ ହେଲେ କାଁ କରି ପଛେରେ ରହେବା। ତ ଯାଇଛେ ତାର୍ ଶାଶ ଘରକେ, ଆଉ ଶାଶ ଘରକେ ଯିବ, ଫର୍ମାଲିଟି ମେଣ୍ଟେନ କରବ, ଭୁକେ ନି ମର କେଁ? ହେଥିର୍ ଲାଗି କେନ୍ ଅଲଗା ନିକେ ଯାଇଛ ଗୁଟେ ଅଲଗା କଥା, ଶାଶ ଘରକେ ଯିବ, 4 ଦିନ ବି ରହେବ, ନାଇଁ, ନାଇଁ, ନାଇଁ ଖେ, ନାଇଁ ଖେ ବେଲେ ଥା, ମର୍ ନେ ବଲ, ହେନ୍ତା କଥା ହେ। ତ ସେ ଯେତେବେଲେ ତୋତେ ପହେଲା ଖେବାର୍ ଲାଗି ସର୍ଭ କରବେ କି କିଛି ଆନିକରି, ଏ ଦେଖ ଛୁଏଁ, ଏ ଦେଖ ବାବୁ, ବାବୁ ବଲସନ୍ ନା, ଏ ଦେଖ ବାବୁ, ଏନ୍ ଦେଇଛେଁ, ଖେବ ବେଲେ, ନାଇଁ, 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 ମତେ ଭୋକ୍ ନାଇଁ ନ, ଇହାଦେ ମୁଇଁ ନାଇଁ ଖେଁ, ନାଇଁ, ନାଇଁ, ଏତ୍କି ଟେ ନାଇଁ ଖେଁ, ରଖିନିଅ ବଲବ ବେଲେ କେନ୍ତା ହେବା? ଯିବା ସବୁ ରଖିନେବା, କାଣା ଖେବ? ହେନ୍ତା ବଏଲା। ତୁଇ ଫାର୍ଷ୍ଟ ଯେତେବେଲେ ତୋତେ ଖେବାର୍ କେ ଦିଆ ହେବା, ତୁଇ ବଲବୁ ନାଇଁ ଖେଁ। ବୁଝି ହଉଛେ? ତ ଇଟା ମୁଇଁ ଲିଭାସି, ଆଉ କିଛି ଆମେ ମିନିଂ ଲେଖମା ଇନୁ। ତ ମୁଇଁ ଇଟା ଲିଭେଇ ଦେସି ଟିକେ। ତ ଇନୁ ମୁଇଁ କିଛିଟା ଅର୍ଥ ଲେଖିନିଛେ, ମିନିଂ। ଦେଖ, ପ୍ରିଟେଣ୍ଡ ବେଲେ ବାହାନା କରବାରଟା, ଇଟ୍ ବେଲେ ଖାଇବା, ମ୍ୟାରେଜ ବେଲେ ବିବାହ, ପ୍ଲାନ ବେଲେ ଯୋଜନା କରବାରଟା, ଫାର୍ଷ୍ଟ ଟାଇମ ବେଲେ ପ୍ରଥମ ଥର, ଫାର୍ଷ୍ଟ ପରେ, ଆଫ୍ଟର ବେଲେ ପରେ, ହାଇ ପ୍ଲେସ ବେଲେ ଉଚ୍ଚ ସ୍ଥାନ, ହେଲା। ତ ସେ କାଣା କହିଥିଲା, ସବୁ ସୋର୍ କରିଛେ ସେ। କ୍ୱେଶ୍ଚନ ଆନ୍ସର ଇଟା ଅଛେ, ବାକି ଇଟା ପହେଲା ଆମେ ସବୁ ରିଡ୍ କରିନୁ, ଭଲ୍ ଲାଗବା। ଛାଡ଼ି ଛାଡ଼ି ଯଦି କ୍ୱେଶ୍ଚନ ଆନ୍ସର କରି ବସମା ବେଲେ ଭଲ୍ ନାଇଁ ଲାଗେ, କି କର୍ମା ବେଲେ ବି ଚଲବା। ବାକି ପଢିନୁ 2 ର, ତାପରେ ମୁଇଁ ଇନୁ SGP ବତେଇ କରି କ୍ୱେଶ୍ଚନ ଆନ୍ସର କରିଦେମି, ଠିକ୍ ଅଛେ? ତ SGP 2 ରେ ଅଛେ, "He therefore used very long and high sounding words." ତାପରେ ସେ ଯେତେବେଲେ ପହଞ୍ଚିଲା, ଗଲା, କାଣା କଲା ସେ? ବହୁତ ରଡ଼ି ରଡ଼ି, ପୁରା ମସ୍ତ ରଡ଼ି ରଡ଼ି, ପୁରା ହାଇ ସାଉଣ୍ଡିଂ ୱାର୍ଡସ୍, ମାନେ ଜାଣା ବି କହବା ପୁରା ରଡ଼ି ରଡ଼ି କହେଲା। He told his mother-in-law, ତାର ମଦର-ଇନ୍-ଲ କେ ସବୁବେଲେ ରଡ଼ି ରଡ଼ି କହେଲା। କାଁ ବଏଲା? "You are the sweetest, kindest, greatest and gentlest lady." ତୁମେ କାଣା ଅର? ପୁରା ମଧୁର, କୋମଳ, ମହାନ, ବିନମ୍ର ମହିଳା। ହେଲା। The mother-in-law was very much pleased to hear this. Please ବେଲେ ଖୁସି ହେଇଗଲା। ଓହୋ, ମୋର୍ ଝିଅ ମୋର୍ ଏତେ ତାରିଫ କରୁଛେ ବୋଲିକରି ବହୁତ ଖୁସି ହେଇଗଲା। ହେଲା। ଓ ମଦର-ଇନ୍-ଲ ମାନେ ଜୁଏଁ ମାନଙ୍କୁ ବହୁତ ଭଲ୍ ବି ପାଏସନ୍, ଝି ମାନଙ୍କୁ ପଛେ ଭଲ୍ ନାଇଁ ପାଅନ୍। ହେଲା, ଜୁଏଁ ବେଲ୍ ନେଲେ ଓହୋ, ସେବାରେ ହାଜିର ହେଇଯାଏସନ୍। ହେଥିର୍ ଲାଗି the mother-in-law was very much pleased to hear this. ସେ ଶୁନିକରି ଓହୋ, ମୁଇଁ ଧନ୍ୟ ହେଇଗଲି ବଏଲା। କାଣା କହେଲେ ଇଟା ଆମର୍ ବାବୁ, ଓହୋ ହୋ ହୋ ବଏଲା, ହେଲା। She praised her son-in-law in front of her neighbor. ନାଇବର ବେଲେ କାଣା? ପଡ଼ୋଶୀ। ପ୍ରେଜ୍ଡ ବେଲେ ତାରିଫ କଲେ। କାଣା ବୋଲି ତାରିଫ କଲା? For using high sounding words and calling her the kindest and greatest lady. ଓହୋ, ମୋର୍ ଜୁଏଁ ଏତେ ଭଲ୍, ଆମର୍ ଜୁଏଁ ବାବୁ ଏତେ ଭଲ୍, ମତେ ଏତେ ତାରିଫ କରସନ୍, ମତେ ପୁରା କୋମଳ, ବିନମ୍ର, ଏତେ ମହାନ, ମତେ ପୁରା ଶାଶୁ ମା ତୁମେ ଏତେ ଭଲ୍, ସବୁବେଲେ ମୋର୍ ତାରିଫ କରସନ୍ ବୋଲି କରି କାହାର ଆଗରେ କହେଲା? ଇନ୍ ଫ୍ରଣ୍ଟ ଅଫ ବେଲେ କାହାର ଆଗରେ କହେଲା? ତାକର ପଡ଼ୋଶୀ ମାନଙ୍କର। ହେନ୍ତା ଥିସି ଦେଖବ, କହେସନ୍ କିଛି ଗୁଟେ ହେଲେ, ଜାନିଛ କିନି ଗୋ, ଆମର୍ ଜୁଏଁ ଏନ୍ତା ସେନ୍ତା ଢିମକା ସେନ୍ତା କହେସନ୍ କିନି। ତ ଇ ବି ବୋଲଛେ, ମୋର୍ ପୁରା ଏତେ ତାରିଫ କରସନ୍ ବୋଲି। ପଛେ ଦିନ ଆଗୁ ଗଲେ ଜାଣା ବୋଲୁ। ପହେଲା ପହେଲା ସଭେ ଏନ୍ତା ବସ୍ ହେଲା। ତାପରେ following strictly the second advice. First advice ତ ଫଲୋ କଲା, ରଡ଼ି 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 କହେଲା, ଦୁଇ ଚାରି ପଦ ତାରିଫ କରିନେଲା ତାର ଶାଶର। ତାର ଶାଶ ବି ପୁରା ତାରିଫରେ ହୁଲି ଯାଇକରି ତାକର ପଡ଼ୋଶୀ ମାନକୁ ଯାଇକରି କହି ବସଲା, ମୋର୍ ଜୁଏଁ ଏନ୍ତା, ମୋର୍ ଜୁଏଁ ଢିମକା ଚାନ୍ଦି କରି ବସଲା। ତାପରେ ସେକେଣ୍ଡ ଆଡଭାଇସକେ ସୋର କରିଛି। କାଁ ବୋଲଛେ? ପୁରା ଷ୍ଟ୍ରିକ୍ଟଲି ସୋର କରିଛି ଆଉ ଫଲୋ ବି କରୁଛି, ସେ ଆଡଭାଇସ ମାନକୁ ଅନୁସରଣ କରୁଛି। The son-in-law did not sit on a chair. Chair ଗୁଟେ ଦେଲେ, ବାବୁ ବସ ଗୋ, ଗଲା କି ବସ, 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 ବସ କିନି। ସେ ଚେୟାର ଉପରେ ନାଇଁ ବସଲା। କେନ ବସଲା? He preferred to sit over paddy sacks piled high. ହେଲା, ତ ଯେନ୍ ଧାନ ବସ୍ତା ମାନେ ଥିସି, ଧାନ ଭରା ହେଇ କରି ଯେନ୍ ଧାନ ବସ୍ତା ମାନେ ଥିସି ଆଉ ଟେଙ୍ଗରି ଥିସନ୍, ସେ ଯେଇ କରି ଧାନ ବସ୍ତା ଉପରେ ବସଲା। କେନ୍ତା କରି କେନ୍ ଉପରେ ବସବା? ଛତ ଉପରେ ଥୋଡ଼େ ବସବା। ସମକିରନ ଉପର ଦିଶବାର ଅଛି, ତ ଧାନ ବସ୍ତା ଉପରେ ବସଲା ଯେଇ କରି। Similarly, when any food was given to him, he said no. ଯେତେବେଳେ ତାହାକୁ ନାସ୍ତା ଟିକେ ଆନିକରି ଦେଲେ, ସିଙ୍ଗଡ଼ା, ବରା, ଜାଣା ବି ହଉ ଆନିକରି କରିଥିବେ ସେମାନେ ଦେବେ, ନାଇଁ, ନାଇଁ, ମନ ଥେଇ କରି ବି ସେ କାଁ ବୋଲବା? ପହେଲା ନୋ ବୋଲବା। କାଁ କରି ତାକେ ଫଲୋ କରବାର ଅଛି ନି ଆଡଭାଇସ, ନି ମତେ ସେ ଏନ୍ତା ବୋଲିଛେ, ମୁଇଁ ଏନ୍ତା କରମି। One night his mother-in-law, ତ ସେ ଯେତେବେଲେ ବି ତାହାକେ ଖାଦ୍ୟ ଦିଅନ୍ ପହେଲା କରି, ନାଇଁ, ନାଇଁ, ଚଲବା ଯେ, ଥାଉ, ପଛେ ଟିକେ ଖେମା, ଏନ୍ତା ନୋ ବୋଲେ ସେ ପହେଲା। ବରକଷା ଫେର୍ ଜଚାବେ ବେଲେ ତ ଖଉଥିବା। One night, sorry, one night his mother-in-law prepared delicious, ସ୍ୱାଦିଷ୍ଟ। ଡିଲିସିୟସ୍ ବେଲେ କାଣା? ସ୍ୱାଦିଷ୍ଟ। ହେଲା, ଲେଖି ଦଉଁ ଟିକେ। ଡେଲିସିୟସ୍। ପୁରା ସ୍ୱାଦିଷ୍ଟ। ଡେଲିସିୟସ୍ କାଣା ବନେଇଥିଲେ? ରାଇସ୍ ପୁଡିଂ ବେଲେ ଖିରି, ହେଲା, ରାଇସ୍ ପୁଡିଂ ବେଲେ ହଉଛି ଖିରି। ଖିରି ରାନ୍ଧସନ୍ କିନି, ଖିରି। ରାଇସ୍ ପୁଡିଂ ବନେଇଥିଲେ କିଏ? ତାକର ନାଇଟରେ ବନେଇଥିଲେ କିଏ? ତାର ଶାଶୁ ମା ବନେଇଥିଲେ ରାଇସ୍ ପୁଡିଂ, ହେଲା। When he was served this, ଯେତେବେଲେ ସେ ପରସିଲେ, ସେ ବେଲେ କି he said no. ନାଇଁ, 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 ମୁଇଁ ନାଇଁ ଖେଁ। ଥୋ, ଥୋ, ଥୋ। Therefore, he was not given rice pudding. ନାଇଁ ବୋଇଲେ ସବୁବେଲେ ତ ମୋର୍ ଜୁଆଇଁ ନାଇଁ, ନାଇଁ ବୋଲଛନ୍, ଭଲ୍ ନାଇଁ ଲାଗୁଥିବା ବେଲେ ନାଇଁ ଦେଲେ ତାହାକେ ରାଇସ୍ ପୁଡିଂ। କେନ୍ତା କଲେ? But two or three drops of rice pudding fell on his plate. ବାକି ଯେନ୍ ପ୍ଲେଟରେ ଦଉଥିଲେ, ତାର ଖେବାର ଥାଲିରେ ତିନ୍ ଚାର୍ ଡ୍ରପ୍ ପଡି ଯାଇଥିଲା। ତ କାଣା ହେଲା? When he tasted it, ଯେତେବେଲେ ଖେଲା ଆଉ ଟିକେ ଟେଷ୍ଟ କଲା, ଟେଷ୍ଟ ଚାଖଲା, he wanted to have more of it. Wow, ଇଟା ଏତେ ବଢିଆ ଲାଗୁଛେ, ମୁଇଁ କେହିଁ ନେଇ ବଏଲି ରେ ବୋଲି ପସ୍ତେଇ ହେଲା, ହେଲା। କାଁ କରି ମୁଇଁ ନେଇ ବଏଲି, ଏତେ ଟେଷ୍ଟ ମତେ ଖେବାର୍ ମନ ଲାଗଲା ନ ବଏଲା। ଥିଙ୍କିଂ, ସେ ଭାବଲା, it would be impolite. ପୁରା ଯଦି ମୁଇଁ ଫେର୍ ମାଗମି ବେଲେ ଇଟା ଅଭଦ୍ର ବୋଲି ମନା ହେବା। ଇମ୍ପୋଲାଇଟ୍ ବେଲେ କାଣା? ଅଭଦ୍ରାମି ହେବା ମୋର୍। ଫେର୍ ଦେଖ ତ ନେଇ ଖେଁ ବଏଲା ଆଉ ଫେର୍ କେନ୍ତା ମାଗୁଛେ ରେ। ତାହାକେ ଟିକେ ଲେଜ୍ ଲାଗବା କି ନି? ଲେଜ୍ ନି ଲାଗେ କେଁ? ପହେଲା ନେଇ ବୋଲିଥିବ, ଫେର୍ ଦିଅ ତ ଗୋ ବେଲେ ଟିକେ ଲେଜ୍ ଯେନ୍ତା କଲେ ଲାଗବା। ସେ ବେଲା କି ନାଇଁ, ନାଇଁ, ଇଟା ଇମ୍ପୋଲାଇଟ୍ ହେଇଯିବା, ଅଭଦ୍ରାମି ହେବା। He did not ask for it. ଆଉ ନି ମାଗେ। But he wanted somehow to eat the rice pudding. ବାକି ସେ ଚାହେଁସି କି ନାଇଁ, ଯେନ୍ତା କରି ବି ହଉ, ଏଜ୍ ରାତି ମୁଇଁ ରାଇସ୍ ପୁଡିଂ ଖେମି, ଖେମି। କାଁ ବେଲା, ମୁଇଁ ଖିରି ପୁରା ଯେନ୍ତା ପ୍ଲାନିଂ କରିଛି ମୋର୍ ଭିତରେ କି ନାଇଁ, ଦେଖୁଥିସି ମାନେ କାଁ କାଣା କରୁଛନ୍ ଯେ, ଲୁକି ଆସିକରି ତ କେତେବେଲେ ଖେଇନେମି, ମୁଇଁ ଖେଇଛେଁ କି ବିଲେଇ ଖେଇଛେ କି କୁକୁର ଖେଇଛେ, ମାନେ କେ ଜାନବେ। ହେଲା କି ନି, ଏନ୍ତା ବୋଲଛି। He carefully watched his mother-in-law. ସେ କେୟାରଫୁଲି ଦେଖୁଛି ତାର ମଦର-ଇନ୍-ଲ କାଁ କାଣା କରୁଛେ, କାଁ କାଣା କରୁଛେ ଦେଖୁଛି। She put the rice pudding on a pot and placed it on ଶିକା। ଶିକା ବେଲେ ଜାନିଥିବ, ଆଗରୁ ଘର ମାନକୁ, ମାଟିର ଘର ମାନେ ଯେତେବେଲେ ବନଉଥିଲେ, ଶିକା ବୋଲି ଗୁଟେ ରସିଟେ, ସେନୁ ମାଛ ମାଂସ ରାନ୍ଧଲେ ବିଲେଇ ନାଇଁ ପହଞ୍ଚି ପାରବା ବୋଲି ଲୁକଉଥିଲେ କି ନି? ତ ଥୋଡ଼େ ନ ଆଗୁ ଫ୍ରିଜ ସମକିରର ଘରେ ଥିଲା କେଁ? ହେନ୍ତା ଶିକାନୁ ରଖୁଥିଲେ ସଭେ ଖାନା। ତ ଇନୁ କାଣା ହେଲା, ତାର ମଦର-ଇନ୍-ଲ ବି, ତାର ଶାଶ କେନ୍ତା କଲା, ସେଟାକେ ନେଇକରି ଗୁଟେ ଶିକାନୁ ଗୁଟେ ଗିନାରେ ରଖଲା, ପଟ୍‌ରେ, ଓ ଶିକାନୁ ଝୁଲେଇ ନେଲା, ହେଲା, ହାଇ ପ୍ଲେସରେ। ତାପରେ କାଣା ହେଲା ପଢ଼ମା। At the dead of night, ପୁରା ଅନ୍ଧାର ହେଇଗଲା। ଡେଡ୍ ଅଫ ନାଇଟ୍ ରେ ରାତି ମରିଗଲା ନାଇଁ ସେ। ଡେଡ୍ ଅଫ ନାଇଟ୍ ବେଲେ ପୁରା ଅନ୍ଧାର ରାତିରେ he tried to get the pudding from the pot. ସେ ଚେଷ୍ଟା କଲା ଆନବାର୍ ଲାଗି। ସେ ପଟ୍ ନୁ ଖିରିକେ। But unfortunately it fell on his head. ସେ ଆନମି ବୋଲୁଥିଲା, ଆଉ କାଣା ହେଲା, ସେଟା ତାର ହାତକେ ନା ଆସିକରି ମୁଡେ ସବୁ ତାର ପଡିଗଲା। ହେଲା, ଖିରି ପଡିଗଲା, ଭାବ ମୁଡେ କେନ୍ତା ହେବା ଯେ। His whole body was smeared with rice pudding. ହେଲା, କେନ୍ତା ହେଲା, ପୁରା ଲଟକି ଗଲା ରାଇସ୍ ପୁଡିଂ ରେ, ଲାଇକ୍ ଗମ୍। ଗମ୍ ବେଲେ କାଣା? ଅଠା। ଅଠା ଟାଇପ ରେ କାଣା ହେଇଗଲା, ସବୁଆଡେ ତାର ଲାଗିଗଲା। ହେଲା, smeared with rice pudding like gum. ହେଲା, his whole body was smeared with rice pudding like gum. ପୁରା କେନ୍ତା ହେଲା, ସବୁଆଡେ ଅଠା ମେତାନ ଲାଗିଗଲା, ମୁଡୁ ସେ ଆସିକରି ଲଟକିବା କି ନି ଖିରିଟା। What to do now? ତାପରେ ସେ କାଣା କରବା? He thought to himself. ସେ ଭାବଲା ନିଜେ ନିଜେ, "ଆମେ କାଣା କରମି ଏଥର, ମୋର ଦେହ ଯାକେ ପଡିଗଲା ନ।" ଘବରି ଗଲା। He saw freshly plucked cotton spread on a mat to dry. କପା ଜିନିଷ ରୁଆ, ରୁଆ ଫ୍ରେଶ ଟା ତୁଲା ହେଇଥିଲା ଆରୁ ମ୍ୟାଟ ରେ ଗୁଟେ ବିଛା ହେଇଥିଲା, ହେଲା, ତାହାକେ ଡ୍ରାଏ ଶୁଖବାର ଲାଗି ତାହାକେ ବିଛେଇ କରି ରଖା ହେଇଥିଲା। He slept on it and turned two three times left and right. ସେ କାଁ କଲା, ଗଲା ଆଉ ସେନୁ ଶୁଇ ପଡଲା। ଅର୍ ଦୁଇଥର ଇକଡ ସେକଡ ହେଇନେଲା ପରେ ସବୁଆଡେ କେନ୍ତା ହେବା, ସେ ରୁଆ ଲଟକି ନାଇଁ ଯେ, ତୁମେ ଅଠା ମେତାନ ନାଇଁ ହେଇଛେ କେ, ଖିରି ତ ହେନ୍ତା ଥିସି, ଅଠା ମେତାନ ଚିପଚିପା, ଖିରି ପଡିଗଲା ନ ଦେହ ଯାକି। ଯେଇକରି ଫେର ରୁଆ ଉପରେ ଶୁଇବ ବେଲେ ସେ ରୁଆ ମାନେ କେନ୍ତା ହେବା? ରୁଆ ମାନେ ସବୁ ଲଟକି ଗଲା। Then it looked like a lamb. ଲ୍ୟାମ୍ବ ବେଲେ କାଣା? ମେଢା। ମେଢା ଛୁଆ ମେତାନ ଦିଶଲା। ତାପରେ what to do now? ତାପରେ ଇଏ ବା ମୁଇଁ ଇଟା କାଣା ହେଇଗଲି ନା, ମୁଇଁ କେନ୍ତା କରମି ବେଲା ସେ। He thought to himself, ଭାବଲା ଫେର। So he went to the cow shed where some lambs lived. ତ ଦେଖଲା ସେ ଗୁହାଲେ କିଛିଟା କାଣା ଅଛନ୍, ମେଢା ଛୁଆ ମାନେ ଶୁଇଛନ୍, ମେଢା ମାନେ। ସେନକେ ଗଲା। He stay there throughout the night like a lamb. ସେନୁ ସେ ରହେଲା, କଲେ କଲେ ବସି ରହେଲା, କେନ୍ତା ମେଢା ମେତାନ, ହେଲା, ମେଢି ମେତାନ ସେନୁ ବସିକରି ରହେଲା। ତାପରେ କାଣା ହେଲା ପଢମା। ତାପରେ କାଣା ହେଇଛେ? In the morning the in-laws searched for their son-in-law and found him in the cow shed. ହେଲା, ଗୁହାଲେ ସେମାନେ ନୁର୍ରେ ଇବା, ମୋର୍ ଜୁଆଇଁ କେନ୍ ଗଲା ରେ, ମୋର୍ ଜୁଆଇଁ କେନ୍ ଗଲା ରେ। ସକାଲେ ଦେଖୁଛନ୍ ତାକର୍ ଜୁଆଇଁ ନାଇନ, କେନ୍କେ ଗଲେ ଗା ମୋର୍ ଜୁଆଇଁ, କେନ୍କେ ଗଲେ ଗା ବୋଲିକରି ନୁରୁଛନ୍, ନୁରୁଛନ୍ ବେଲେ ଦେଖିଲେ ସେମାନେ କେନୁ ଅଛେ, ଗୁହାଲେ ଅଛେ ତାକର୍ ଜୁଆଇଁ। Everyone except the mother-in-law thought him to be foolish. ତାର୍ ମଦର-ଇନ୍-ଲ କେ ଛାଡି ନେଲେ ବାକି ସଭେ, ବାଇ କେଡେ ମୁରୁଖ ପିଲା ଗୁଟେ ରେ ବୋଇଲେ, ହେଲା। ବୁଢା ବୁଢୀ ଯେତେ ବି ଲୋକ୍ ଥାଉନ୍, ଏ ବାଇ କି ମୁରୁଖ, କେନ୍ତା କରି ମରିଛେ ଇଟା ବୋଇଲେ, ହେଲା। ବାକି ତାର୍ ମଦର-ଇନ୍-ଲ ନେଇ ନି, ମୋର୍ ଜୁଆଇଁ ବହୁତ ଭଲ୍ ଏ ବୋଲୁଛେ, ହେଲା। ତାପରେ କାଣା ହେଲା? But the mother-in-law so pleaded, "My son-in-law is as simple and as innocent as a lamb." କାଁ ବୋଲଛେ? ନାଇଁ, ନାଇଁ, ମୋର୍ ସନ୍-ଇନ୍-ଲ ପୁରା ଇନୋସେଣ୍ଟ ଅନ୍, ପୁରା ଲ୍ୟାମ୍ବ ମେତାନ ଅନ୍, ପୁରା ମେଢା ମେଢି ମେତାନ ଇନୋସେଣ୍ଟ। ହେନ୍ତା ତୁମେ କିହେ ନି କହ ବୋଲଛେ। This made the father-in-law very angry. ତାପରେ ତାର୍ ଫାଦର ଶଶୁର, ଦେଖ ତ ଏତ୍କି ହେଲା ପରେ ବି ମୋର୍ କନିଆ କେନ୍ତା ହଉଛେ ଯେ ତାର୍ ଜୁଏଁ କେ ବୋଲିକରି ବହୁତ ରିସ୍ମି ହେଲା। He was also very angry for other reason. ହେଥିର୍ ଲାଗି ବୋଲି ବି ଓ ବାକି ରିଜନ ମାନଙ୍କର୍ ଲାଗି ବି ତାର୍ କନିଆ କେ ବହୁତ ରିସ୍ମି ହେଲା। His wife took too much care of her foolish son-in-law. ବହୁତ କେୟାର ନେଲା, ଯେଇକରି ଗାଧ ପାଧ ବୁଲଥିବା, ଗୁଦିଥିବା, ପୁଦିଥିବା, ତାର୍ ଜୁଏଁ କେ ଓ କେୟାର କରୁଛେ। She gave him good food but neglected her husband. ହେଲା, ସେ ସବୁବେଲେ ସେ ତାକେ ବଢିଆ ବଢିଆ ଖାଦ୍ୟ, ଫୁଡ ବେଲେ କାଣା? ଖାଦ୍ୟ। ଫୁଡ ବେଲେ ହଉଛେ ଖାଦ୍ୟ। ବଢିଆ ବଢିଆ ଖାଦ୍ୟ ପୁରା ଦଉଛେ ଖେବାର୍ କେ, ବାକି ତାର୍ ନେଗ୍ଲେକ୍ଟ କରୁଛେ ବେଲେ, ତାର୍ ଆଡକେ ବିଲକୁଲ ଧ୍ୟାନ ନାଇଁ ଦେବାରଟା, ହେଲା, ନେଗ୍ଲେକ୍ଟ କରବାରଟା। ତାର୍ ହଜବେଣ୍ଡ ଆଡକେ, ସେ ମଦର-ଇନ୍-ଲ ଟା ତାର୍ ହଜବେଣ୍ଡ ଆଡକେ ବିଲକୁଲ ବି ଧ୍ୟାନ ନାଇଁ ଦଉଥି। The son-in-law, living in comfort, was not willing to go home. ସେ ପୁରା ବଢିଆ ଆରାମରେ ରହୁଥିଲା ସେନୁ, ତ ତାର୍ ଘରକେ ଯିବାର ଲାଗି ବି ତାର୍ ଇଚ୍ଛା ଆଉ ନାଇଁ ହେଲାନ। ମୋର୍ ଏତ୍କି ସେବା ଶୁଶ୍ରୂଷା ହଉଛେ, ମୋର୍ ଶାଶ ମୋର୍ ଏତେ ଖ୍ୟାଲ ରଖୁଛନ୍, ମୁଇଁ ଆଉ କାଁ କରି ଘରକେ ଯିମି ବୋଲଛେ। ମନ କଲା ବଢିଆ ବଢିଆ ଜିନିଷ ଖଉଛେ, ତାକେ ଆରାମ ମିଲୁଛେ, ତ ସେ କାଁ କରି ଘରକେ ଯିବା, ଏନ୍ତା ଭାବଲା। ତାପରେ କାଣା ହେଲା? The father-in-law therefore planned how to drive him out. ରହ, ରହ, ତୋର୍ ଠିକଣା ତ ମୁଇଁ ଦେଖୁଛେଁ ରହ, ତତେ କେନ୍ତା କରି ଅଲଗାବାର ଅଛି ଯେ ମୁଇଁ ଜାନିଛେଁ। ତାପରେ ସେ ପ୍ଲାନ କଲେ, ଯୋଜନା କଲେ କି ଇଟା କେନ୍ତା କରି ଇନୁ ବାହାର କରାମି। They had a lemon plant full of green lemon. ତାକର ଗୁଟେ ଲେମନ ପ୍ଲାଣ୍ଟ ଥିଲା, ଲେମନ ବେଲେ ଲେମ୍ବୁ ଗଛଟେ ଥିଲା, ଏମିତି ବହୁତଟେ ଲେମ୍ବୁ ଫଲିଥିଲା, ହେଲା। One day he said to his son-in-law, "Kind son, you have seen our lemon tree?" ତ ଦିନେ କାଁ ବୋଇଲେ କି, ଜୁଆଇଁ, ଜୁଆଇଁ, ତୁମେ ଆମର ଲେମ୍ବୁ ଗଛ ଦେଖିଛ କେଁ? The lemons are stolen by thieves at night. Lemon ମାନେ କାଣା ହେସି, ରାତିରେ ଚୋର୍ ମାନେ ଆସିକରି ଲେମନ ଆମର ଚୁରେଇ ନେଇଯାଏସନ୍। I will be happy if you can watch the plant tonight and catch the thief. ମୁଇଁ ବହୁତ ଖୁସି ହେମି ଯଦି ତୁମେ ଆଜ୍ ରାତି ଜୁଗବ, ଲେମନ ଟ୍ରି କେ, ଆଉ କେନ୍ କେ ମାନେ ଚୁରାସନ୍ ଯେ ସେମାନକୁ ଯଦି ଧରବ ବେଲେ ମୁଇଁ ବହୁତ ଖୁଶ ହେମି ବୋଲିକରି କହେଲେ। He also gave his son-in-law a club. In the darkness of night, the son-in-law was waiting for the thieves to come. Club ବେଲେ ଗୁଟେ ବଡ ଗେଡା ଗୁଟେ ଦେଲେ, ବାଡି ବୁଡା ଗୁଟେ ଦେଲେ, ଆଉ ବୋଇଲେ କି ଧର, ଇଟା ଧରି କରି ତୁମେ ଇନୁ ଜୁଗ ରାତିର ଅନ୍ଧାରେ, ଯେ ଏବା ତାହାକେ ପିଟବ ଆଉ ଧରବ ବୋଇଲେ। The son-in-law was waiting for the thieves to come. ସେ ଜୁଗିଛେ ଗେଡା ଧରି କରି। The father-in-law wished to take watered rice and asked his wife to bring a fresh lemon from the lemon plant. Water rice ବେଲେ ପଖାଲ, ହେଲା। ୱାଟର ରାଇସ୍ ବେଲେ କାଣା? ପଖାଲ। ତ ସେ ରାତି ପ୍ଲାନ କରିଛେ, ତ ସେ ପଖାଲ ଏକା ଖାଏବା, ତାହାକେ ଲେମୁ ଖାଇବାର ପଡବା କି ନି? ତ ସେ କାଣା ଯୋଜନା କରିଛେ ନି, ଆଜ୍ ରାତି ଟିକେ ପଖାଲ ଖାଏମା ବୋ, ବୋଇଲେ ପଖାଲ ପୁଖଲି ବଢା ହେଲା ବେଲେ, ଯା ତ ଯା, ଆମର ବାରି ଆଡୁ ଲେମୁ ଗୁଟେ ଆନବୁ, ଲେମୁ ଟିକେ ଖାଇବାର୍ ଲାଗି ମନ ଲାଗୁଛି ବୋଇଲେ। ବେଲେ ସେ କାଣା କଲା? When the mother-in-law was plucking, ଗଲା ଲେମନ ପ୍ଲାଣ୍ଟ ନିକେ। Oh, when the mother-in-law was plucking a lemon, the son-in-law thrashed her with the club, thinking her to be a thief. ତ କେନ୍ତା କଲା? ସିଧା ସଡନ, ଥ୍ରାସ ବେଲେ ସଡନ। କେନ୍ତା କଲା ସେ? ଇ ବା ଚୋର ଏଲେନ ବୋଲିକରି ତାର ମଦର-ଇନ୍-ଲ କେ ଗେଡେ ଦେଲା ମାରି, ହେଲା। ଥିଫ୍ ସେ ବୋଲିକରି ଭାବି କରି ହେନ୍ତା। Coming to know that he had beaten his mother-in-law, he felt so ashamed that he left for his home at that night itself. The father-in-law heaved a great sigh of relief. ହେଲା, ତ କାଣା ହେଲା ଦେଖ, ସେ ଯେତେବେଲେ ଗଲା ଲେମୁ ତୁଲି, ତାର ଶାଶ, ସେ ବେଲା କି ଇଟା ଚୋର ଏଲାନ ବେଲା, ଆଉ ସିଧା ଦେଲା ଗେଡେ ଅନ୍ଧାରେ ମାରି। ତାପରେ ଯେତେବେଲେ ଜାନଲା କି ସେ ରଡ଼ି ଥିବା କି କାଣା ହେଇଥିବା, ଏ ମା ଗୋ ବୋଲିଥିବା କି କାଣା ହେଇଥିବା, ଏ ବା ଇଟା ତ ମୋର୍ ଶାଶ ଆରେ ବୋଲିଥିବା ସେ। ତାପରେ ସେ ତାକେ ଏସେମ୍ଡ ବେଲେ କାଣା? ଲେଜ୍, ଲଜ୍ଜା। ଏସେମ୍ଡ ବେଲେ ଲେଜ୍ ଲାଗବାରଟା। ଏସେମ୍ଡ ବେଲେ ଲଜ୍ଜା, ଲେଜ୍ ଲାଗବାରଟା, ହେଲା। ଲେଜ୍ ଲାଗଲା ବେଲେ ସେ କାଁ କରବା? ଆଉ ସେହି ରାତି ଏକା ସେ ଉଡ଼ନ ଛୁ ତାର ଘରକେ। ଛି ଛି, ମୁଇଁ ମୋର୍ ଶାଶ କେ ମାନେ ଜାନଲେ ମତେ କାଁ ବୋଲବେ ହୋ, ଏନ୍ତା ବୋଲି କରି ତାହାକେ ଲେଜ୍ ଲାଗଲା। ଆଉ ଲାଜେ କାଣା କଲା, ରାତିରେ ତାର ଘରକେ ପଲାଲା। ତ ବୁଝି ହେଲା ଷ୍ଟୋରି? ଇଟା ଆମର ଷ୍ଟୋରି ଥିଲା। ତ ଆମେ ନେକ୍ସଟ ଇହାନି କାଣା କର୍ମା, ତାର କ୍ୱେଶ୍ଚନ ଆନ୍ସର ମାନେ କର୍ମା, ଠିକ ଅଛେ? ତ ଇଟା ମିନିଂ ଥିଲା, ମିନିଂ ମାନେ ଲେଖିନିଅ ଭଲସେ, ମୁଇଁ ଇଟାକେ ଲିଭେଇ ଦେମି ଇହାଦେ, ଠିକ ଅଛେ?